ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। ତ ଦେଖୁନ୍, ଇହାଦେ ସକାଲର 6:30 ବାଜିଲାନ, ଆଉ ଆଜି ହଉଛେ ମଙ୍ଗଳବାର। ଆଉ ନିକେ, ଇଟା ମୁଇଁ ହେଟା ପନିର ପରଟା ବନଉଥିଲି ଇଶାର ଲାଗି, ତାର ବହୁତ ଫେଭରାଇଟ୍ ଏ। ଆଉ ଅଧିକାଂଶ ଦିନ ପରଟା ଏକା ନେସି, ଯେହେତୁ ସେ 2-2:30 ବଜେ ଆଏସି, ବେଲେ ଟିକେ ହେଭି ଟିଫିନ୍ ଦେଲେ ନାଇଁ ଚଲେ। ତ ବେଶୀ କରି ଆଲୁ ପରଠା, ପନିର ପରଠା ନେସି, ଆଉ ସୁଜି ଉପମା ଏନ୍ତା ଜିନିଷ୍ ମାନେ ତାକେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ଏଇଟା ମୁଇଁ ପରଟା କରିଥିଲି ସକାଲୁ ସକାଲୁ। ଆଉ ବ୍ଲଗ୍ ଷ୍ଟାର୍ଟ କରବାର ଆଗରୁ ଆଉ ଗୁଟେ ଜିନିଷଟେ ମୁଇଁ ଆପଣମାନଙ୍କୁ କହିଦଉଛେ କି ବଡ଼ ପଣ୍ଡା ବାବୁଙ୍କର ଜନ୍ମଦିନ ଅଛେ, ସେଟା ବି 2 ଦିନ ତଲେ ଥିଲା। ଆଉ ବହୁତ ବହୁତ ସରି ଆଜ୍ଞା, ମୁଇଁ ଟିକେ ବିଜି ଥିଲି, ସେଥିର୍ ଲାଗି ମୁଇଁ ଭିଡ଼ିଓ ଛାଡ଼ି ବି ନି ପାରୁଥାଇ। ଆଉ ମୁଇଁ ନିକେ ଏଡ଼ିଟିଂ କଲା ବେଲେ ବି ପାସରି ଦେସି, ଆଉ ହରବର ତରବର ତି ମୁଇଁ ନିକେ ଏଡ଼ିଟିଂ କରବାକେ ପଡ଼ସି। ସେଥିର୍ ଲାଗି ନିକେ ଯେ ଜାଣା କହିଥିଲେ ବି ମୁଇଁ ଟିକେ ସୋର୍ କରି ନି ପାରେ। ବୋଇଲେ ଯେନ୍ ଟାଇମ୍ରେ ଏଡ଼ିଟିଂ କରୁଥିମି, ସେ ଟାଇମ୍ରେ ଯଦି ସୋର୍ ପଡ଼ସି ବୋଇଲେ ସେଟା କରିଦେସି। ତ ଆପଣଙ୍କୁ ଜନ୍ମଦିନର ବହୁତ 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 ଅଭିନନ୍ଦନ ଆଉ ଶୁଭେଚ୍ଛା। ତ ଏଇଟା ତ ଟିକେ ଲେଟ୍ ହେଇଗଲାନ, ବିଲେଟେଡ୍ ହ୍ୟାପି ବାର୍ଥଡେ। ଆଉ ଦେଖୁନ୍, ଇହାଦେ ଏଇଟା ଦୁଇ ମା ଝି ବାହାରେ ଏଇଟା ବୁଲାବୁଲି କରୁଥିଲୁ, ଯେହେତୁ ଅଟୋ ନି ଆସବାର୍ ତାଲି। ଆଉ ଆଜି ନିକେ ଇଶା ଟିକେ ଜଲ୍ଦି ରେଡ଼ି ହେଇଯାଇଛେ, ସେଥିର୍ ଲାଗି କେତେବେଲେ ଅଟୋ ଆସବା, କେତେବେଲେ ଅଟୋ ଆସବା ବୋଲିକିରି ଅଥା ହେଇଯାଉଛେ। ଆଉ ଏଇଟା ମୁଇଁ ବାସନ ପଡ଼ିଥିଲା ସବୁ, ବେଲେ କାଲି ଉପର ବେଲି ମାଲତୀ ନି ଆସିନ, ଆଉ ମୋର୍ ହାତ୍ ପ୍ରୋବ୍ଲେମ୍ ଅଛେ, ମୁଇଁ ବାସନ ମାଜି ନି ପାରେ, ବେଲେ ସେଥିର୍ ଲାଗି ବାସନ ଏଇଟା ଗଦେଇ ଦେଇଥିଲି ରାତିରଟା, ବେଲେ ନିକେ ଏଇଟା ଆଇଲେ ଆଜି ଆସବା ମାଜବା। ଆଉ ଏଇ ବାଲ୍ଟିନ୍ ଗୁଟେ ନିକେ ଏଇଟା କଲର୍ ବାଲା ବାଲ୍ଟିନ୍, ଯେତେବେଲେ ଆମ ଘର୍ କଲର୍ ହଉଥିଲା, ସେଇଟା ଆନିଛେ, ହେଟା ଗୁଟେ ଗଛଟେ ଜଗାମି, କଣ୍ଢା ମାନେ କରିଦେଇଛେ। ଆଉ ମୋର୍ ମିସିଙ୍ଗା ଗଛ୍, ଆଉ ଦେଖୁନ୍ ଏଇଟା ମିର୍ଚା ଗଛ୍ ଟିକେ ସେ କାଣା କା ମୁଡ଼ି ହେଲା ମୁଡ଼ି ହେଲା ଭଳିଆ ହେଇଛେ। ବେଲେ ନିକେ ତାର୍ ପତର୍ ମାନେ ପୋକ୍ ଲାଗ୍ବା କି କାଣା ହେବା ଯେ କିଏ ଜାନେ। ଆଉ ଏଇଟା ମୋର୍ ରାନୀ ମଖମେଲ୍ ଗଛଟେ ଜଗେଇଥିଲି ଯେ ନିକେ, ତାର୍ ଉପରର୍ ତାର୍ ଟିପିକେ ଛିଡ଼େଇ ଦେଇଥିଲି ଯେ ପୁରାପୁରି ଚାରିଆଡ଼ୁ ପୁରା ମସ୍ତ ହେଇକରି ଗଛ୍ ହେଇଯାଇଛେ। ଆଉ ହେଟା ତ ଏଲୋଭେରା ଗଛ୍, ଆଉ ଗୁଟେ, କେବେ ବି ପୁରା 7-8 ବର୍ଷ ହେଇଗଲାନ ଏଲୋଭେରା ଗଛ୍ ବିଲକୁଲ ମରବାର୍ ଏକା ନାଇଁ। ଘେନଲା ଦିନୁ ଫୁଟିଛି, ଘେନଲା 2-3 ଦିନ ପରେ। ନି ଶୁଖବା କାଁ ଏଟା, ଶୁଖବା ଆସ୍ତେ ଆସ୍ତେ। ଆଉ ମୋର୍ ଗୁଲାପ ଗଛ୍ ମାନେ କେତେ କଢ଼ ହେଇଛି ଦେଖୁନ୍, ଏଇଟା ଆଉ ଏଇଟା ବି। ଆଉ ଏଇଟା ମଡ଼ା ଗଛ୍। ଏ ଫୁଲ୍ ଆମେ ନାଇଁ ତୁଲୁଁ, ଏଇଟା ଖାଲି ଜଷ୍ଟ ଶୋ ଲାଗି, ପୂଜା ପୂଜି ଲାଗି ନେସି। କେତେବେଲେ ଅଟୋ ଆଇବା? ନା, ନା, ଟାଇମ୍ ନି ହେବା ତ କେନ୍ତା ଆଏତା? ଏଇଟା ଫେର୍ ଘେ ମାଏଟ୍ ଦୁଇ ବସ୍ତା ଆଉ ଖତ୍ ବସ୍ତେ ଏଇଟା ଆନି ଦେଇଛନ୍। ଆଉ ଗମଲା ଆନଲେ ଜଗାମି ବୋଲିକିରି। ମନି ପ୍ଲାଣ୍ଟ ଗଛ୍ ଜଗେଇଛେଁ ଏଇଟା। ତ ଏଇଟା ପୁରା ପାଗ୍ ବହୁତ ମସ୍ତ କରିଛେ। କେତେବେଲେ ବର୍ଷା, କେତେବେଲେ ଖରା, କିଛି ବି, କେତେବେଲେ ବି ବର୍ଷା ହେଇପାରେ। ଆଉ ଏଟା ରୁଟି ଦେଇଥିଲୁ ବାଙ୍କଡ଼ିକେ। ଆଉ ସାନ୍ ସାନ୍ ଯେତେବେଲେ ଥିଲେ କୁକୁର୍ ମାନେ ନିକେ, ଆମର ଇଶା ଆୟୁଷ୍ କେ ପୁରା ବହୁତ ପସନ୍ଦ। ବୋଇଲେ ତାର୍ ନାଁ ବାଙ୍କଡ଼ି ଦେଇଥିଲେ। ବାଙ୍କଡ଼ି, ବୋଇଲେ ନିକେ ତାକେ ବାଙ୍କଡ଼ି ବାଙ୍କଡ଼ି ବୋଲିକିରି ପୁରା ବାଙ୍କଡ଼ି ବେଲେ ପୁରା ଦୌଡ଼ି ବି ଆଏସି। ଆଉ ତାର୍ ଗୋଡ଼ ଗୁଟେ କିଏ ପିଟି ଦେଇଛେ, କାଣା କରୁଛେ, ନିକେ ଟିକେ ଛୁଟି ହେଇଯାଇଛେ। ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ତ ହେଇଗଲାନ, ଏଇଟା ଆମର ମଙ୍ଗଳବାର। ଆଜି ମଙ୍ଗଳବାର, ଆଉ ଇହାଦେ 10 ବାଜିଲାନ। ସକାଲୁ ଉଠଲା କି ନି ଉଠଲା, ଇ ହେଟା ନି ଦିଅ, ଇଶା ପୁରା ପିଟି ପକାବା। ଇଟା ନିକେ ଦେଇଦିଅ, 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 ମୁଁ ବନଉଛି। ହେଟା ନି ଦିଅ, ହେଟା ଇଶା ଖାଇବା ହେଲେ। ହଉ, ଆଉ କିଛି ନାଇଁ ହୁଏ, ଛାଡ଼ି ଯିବା। କିଏ ହାଉ କରିଛି ରେ ମାମା? କିଏ ହାଉ କରିଦେଲା ଧନ? ବାପା ହାଉ କଲେ। ମିଛ କଥା। ମିଛ କଥା କହୁଛୁ? ସକାଳ ଦିଦି କଲା। ନୋ, ମିଛ କଥା। ଆପି କିଏ ଖାଉଛେ? କିଏ ଆପି ଆନିଦେଇଥିଲା? ତୋର ବାପା ନା କାନା? ତୋର ବାପା ନା କାନା କହିଦେ। ଇଟା ଶୁଇକିରି ଉଠଲା, ଆଉ ମୁହଁ ମୁହାଁ ଧୋଇକରି ବ୍ରଶ୍ କରିଦେଲା, ପହେଲା ଆପି ଖାଇମି ବଏଲା। ତାର୍ ବାପାକେ ଯେତେବେଲେ ବି ଦେଖସି, ହାତ୍ ଧରି କରି ନିକେ ଘିଚି ଘିଚି କରି ଯିବା ଫ୍ରିଜ୍ ନିକେ, ଆପି ଦିଅ ବୋଲିକିରି। ଆଉ ମୁଇଁ ତାହାକେ ମନା କରସି ଯେ। ଆଉ ଏଇଟା ନିକେ ଜଲଖିଆ ଆନଲେନ, ଆଉ ଏଇଟା ଇଶା ତ ସ୍କୁଲ ଯାଇଛେ, ରିସା ଆଉ ତାର୍ ବାପାର୍ ଲାଗି। ବେଲେ ନିକେ ଏଇଟା ଭୁଜା ହେଟା ଗୋଟେ କଂସାରେ ବାହାର କରୁଛନ୍, ହେଟା ସିଙ୍ଗଡ଼ା ଭୁଜା ଖାଇବେ। ଆଉ ଏଇଟା ରିସା ଲାଗି ନିକେ ଇଟଲି ଆନିଦେସନ୍, ଇଟଲି ଦୁଇଟା। ତ ଏ ଇଟଲି ଖାଇସି, ତାପରେ ଚାଲୁନ୍ ଫିର୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଆଉ ଆଜ୍ ନିକେ ଛତି ଭଗବାନ, 2-3 ଦିନ ହେଲାନ ଏନ୍ତା ଛତି ଆମେ ଖାଉଛୁଁ ନିକେ, ନି କହୁନ ପୁରା। ଆଉ ଇ ଛତି ତ ବଡ଼ା ଅସ୍କର ଲାଗ୍ସି ମତେ, ଭଲ୍ ଏକା ନି ଲାଗେ ମତେ, ପୁଆଲ୍ ଛତି ଭଲ୍ ଲାଗ୍ସି। ବାକି ନିକେ ଆମର୍ ଘରର୍ ସମସ୍ତଙ୍କର୍ ବହୁତ୍ ଫେଭରାଇଟ୍ ଏ। ଆଉ ମୋର୍ ବାପା ବି ବହୁତ୍ ପସନ୍ଦ କରସନ୍, ବେଲେ ନିକେ ଆମର୍ ସେନେ ସେ ବାବୁ ସାନ୍ ଅଛେ ବୋଲିକିରି ଏନ୍ତା ଛତି ଘରକେ ନାଇଁ ପସନ୍ଦ କି ନାଇଁ ରାନ୍ଧନ୍ ବୋଲସନ୍। ସେଥିର୍ଲାଗି ନିକେ ଆଜି ବାପା ଆମ ଘରକେ ଖାଇ ଆଇବେ। ଆଉ ଦେଖୁନ୍ କେତେ ଛତି ଅଛେ, ଦେଖୁନ୍ ପୁରା। ଆଉ ଫ୍ରିଜରେ ଗୁଟେ କଂସା ଛତି ଅଛେ ତାଲି, ଯେନ୍ଟା କି ଆମେ ଭାଜି କରି ସାଧା ଖାଲି ତେଲ୍ ହଲ୍ଦି ଦେଇକରି, ଭାଜି କରି ଫ୍ରିଜ୍ ଥି ରଖିଦେଇଥିଲୁ। ଯେହେତୁ ଇ ଛତି ରହିଗଲେ ନିକେ ପୋକ୍ ହେଇଯାଏସନ୍। ଆଉ ଇ ଛତିକେ ଟିକେ ପୁରା ବହୁତ ଧ୍ୟାନ ସେ ବାଛବାକେ ପଡ଼୍ସି। ଆଉ ଇ ଛତିର ରେସିପି ବି ଆପଣମାନେ ବହୁତ ଜଲ୍ଦି ମୋର୍ ଚ୍ୟାନେଲ୍ରେ ପାଇଯିବେ। ହେନ୍ତେ ହିଁ ତ ଆପଣମାନେ ସମସ୍ତେ ଜାନୁଛନ୍ ସବୁ ଜିନିଷ୍, ହେନ୍ତା ଏକା ରନ୍ଧା ବଢ଼ା କରସୁଁ। ବାକି ନିକେ ଛତି ପୁରା ପହଲା ରେଟ୍ ଥିଲା, ଇହାଦେ ଟିକେ ଶସ୍ତା ହେଲାନ। ଆଉ ଯେନ୍ ଘଡ଼ଘଡ଼ି ଯେନ୍ ମାରଲା ନିକେ 2 ଦିନ ତଲେ ଯେନ୍ ବର୍ଷା ହେଲା, ବହୁତ ଛତି ଫୁଟିଛେ। ବେଲେ ନିକେ ବାପା ବି ହେଟା ଜୋରେ ଛତି ଧରିକିରି ଆସିଥିଲେ ଆଉ ଖାଇବେ ଆଜି ଆମର୍ ଘରେ। ଆଉ ଏଇଟା ସେ କାଲି ଜନ୍ମାଷ୍ଟମୀ ଅଛେ, ବେଲେ ମହାପୁରୁ ଲାଗି ହେଟା ଡ୍ରେସ୍ ଘିନିକରି ଆନିଦେଇଥିଲେ ମୋର୍ ମହାପୁରୁ ଲାଗି, ବେଲେ ସେଥିର୍ଲାଗି ହେଟା ଆସିଥିଲେ, ଫେର୍ ଯିବେ, ଫେର୍ ପଛେ ଆଇବେ। ଆଉ ରନ୍ଧା ବଢ଼ା ଥି ଦେଖୁନ୍ ଆଜି କେତେ ଛତି ରାନ୍ଧିଛେଁ ଦେଖୁନ୍, ଗୁଟେ ବଡ଼୍ କଂସାରେ ଭର୍ତ୍ତି। ଆଉ ଏଇଟା ଆଲୁ ଚିପ୍ସ, ଆଉ ଏଇଟା କଙ୍କଡ଼ୋ ଚିପ୍ସ, ତଲେ ଏଇଟା ଅଛେ ଦାଏଲ୍, ଆଉ ଦହି କାକେର୍ ବନା ହେଇଛେ, ଆଉ ମାଖନ୍ ଶାଗ୍ ବନା ହେଇଛେ। ତ ଏତ୍କି ଏକା ଥିଲା ରନ୍ଧା ବଢ଼ା। ଆୟୁଷ, ଇଶା କରି ଖାଇଯିବେ ବେଣୁ ଘରକେ ବୋଲୁଥିଲେ, ବାକି ଇଶା ଯିବା ବୋଲି ମତେ ଆଶ୍ ନି ଲାଗବାର୍। ଆଉ ଇଶା ତ ନି ଯାଏ, ରିସା ଯିବା। ଆଉ ଫେର୍ ଘେ ଆୟୁଷ ରିସା କରି ଖାଇଗଲେ, ତଲେ ସମସ୍ତେ ଖାଇଦେଲେନ, ଦାଦା ତ ନାଇଁନ। ଆଉ ଏଇଟା ଆମର୍ ଉପରର୍ ଲାଗି ଖାନା ପିନା ଯାହା ଓଲିଥିଲା ସବୁ ଧରିକିରି ପଲେଇ ଆସିଛେଁ। ଆଉ ଏଇଟା ବାପା ଖାଇ ବସିଛନ୍। ଆଉ ଆଜି ତ ମଙ୍ଗଳବାର, ଆଜି ମାଛ ମାଂସ କିଛି ନି ଚଲେ। ବେଲେ ଅଣ୍ଡା ଚାରଟା କି ପାଞ୍ଚଟା ଥିଲା ଯେ ଇଶା ଆଉ ବାପା ଲାଗି ରାନ୍ଧିଦେଲି।